ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? କଥାଟେ କହେମି। ମୋର୍ କିଚେନ୍ର ଭିଡ଼ିଓ ଦେଖିକରି ଜଣେ ଭାଇଟେ ମତେ କମେଣ୍ଟ କରିଥିଲେ ଯେ, ବହୁତ ସୁନ୍ଦର କିଚେନ୍ ଆପଣଙ୍କର ବୋଲିକରି। ତ ମୁଇଁ ସେ ଜାଗାରେ କହିଥିଲି, ଆକ୍ଚୁଆଲି ମୁଇଁ ମଜାକରେ ହିଁ କହିଥିଲି, ମଜାକ ଉଡ଼ଉଛନ୍ କେ ସାର୍, ଗରିବ ଲୋକର କିଚେନ୍ ବୋଲିକରି। ତ ସେ କହିଥିଲେ, ଆପଣ ଗରିବ ଏ, ମୁଇଁ ଆପଣଙ୍କର ସବୁ ଭିଡ଼ିଓ ଦେଖ୍ସି, ଆପଣ ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ପିନ୍ଧସନ୍। ତ ଦେଖ, ମୁଇଁ ଆଜି ବି ଗୋଟେ ସୁନ୍ଦର ଶାଢ଼ୀ ପିନ୍ଧିଛେଁ। ତ ମତେ ଆକ୍ଚୁଆଲି ହେତ୍କି ବେଲେ ବହୁତ ହସି ଲାଗୁଥିଲା, ମୁଇଁ କିଛି କହି ନାଇଁ ପାରି, ଫେର୍ ବି ଟିକେ ଟିକେ କହେଲି। ତ ମହାଜନ ଅର୍ଥ ଯଦି ଭଲ୍ ଶାଢ଼ୀ ପିନ୍ଧବାଟା ଏ ବେଲେ ହଁ, ମୁଇଁ ବହୁତ ମହାଜନ ଏ, କିନ୍ତୁ ମୁଇଁ ସେ କ୍ୟାଟାଗୋରୀରେ ଯାଏସିଁ, ସେ ଗରିବୀର କ୍ୟାଟାଗୋରୀରେ ଯାଏସିଁ, ଯେନେ କି ଚିରା ଶାଢ଼ୀ ପିନ୍ଧି ନାଇଁ ପାରେ, ପାଟ୍ ଶାଢ଼ୀ ଘିନି ନାଇଁ ପାରେ, ନୁନ୍ ମିର୍ଚା ସାଙ୍ଗେ ପଖାଲ୍ ଖାଇ ନାଇଁ ପାରେ, କି ରେଷ୍ଟୁରାଣ୍ଟକେ ଯାଇକରି ଇଚ୍ଛା କଲା ଖାନା ଖାଇ ନାଇଁ ପାରେ। ମୁଇଁ ସେ ଟାଇପ୍ର ଗରିବ୍ ଏ, ଯେନ୍ ନିଜର୍ ଇଚ୍ଛାନେ ବାହାରକେ ବୁଲି ଯାଇ ନାଇଁ ପାରେ, କି ଘରେ ତୁମ୍ ପଡ଼ିକରି ବସି ନାଇଁ ପାରେ। ଇ ମଝା ମଝିଆ ଲୋକ୍ ଏ। ଇ ମଝା ମଝିଆ ଲୋକମାନେ ବହୁତ ଖତରନାକ୍ ଥିସନ୍, ବହୁତ। ଉପରବାଲା ବି କେନ୍ତା ବନେଇଛନ୍ ଯେ ଆମକେ ମଝା ମଝିଆ ବନେଇ ଦେଇଛନ୍, ନା ଗରିବ୍ ନା ଅମିର୍, ବହୁତ ପଇସା ବି ନି ନା କି ପୁରା ଗରିବ୍ ବି ନି ନା। ପୁରା ଗରିବ୍ ହେଇଯାଇଥିତୁ ବୋ, ଚିରା ଫଟା କପଡ଼ା ପିନ୍ଧତୁ, ନାକ୍ ଗାଡ଼ନୁ ଏନ୍ତେ ସିଙ୍ଗେନ୍ ବାହାରୁଥିତା, ଆଉ ଆମକେ ଖାଇବା ଲାଗି ନାଇଁ ମିଲତା, ଆମର୍ ମା ବୁଆ ଆମକେ ଏନ୍ତେ ଛାଡ଼ି ଦେଇକରି କାମ୍ କୁମା କରି ଯାଇଥିତେ, ଇଟ୍ ଘଡ଼ି ଯାଇଥିତେ, ମଜୁରୀ କରିଥିତେ, ଆମର୍ ମାଇଣ୍ଡ ସେଟଅପ୍ ଥିତା। ମାଇଣ୍ଡ ସେଟଅପ୍ ଥିତା ବେଲେ, ହଁ, ଆମେ ଗରିବ୍ ଘରର୍ ଛୁଆ ଏ, ଆମର୍ ଜିନ୍ଦଗି ଏନ୍ତି ନା।